ମୋର୍ ସମିଆ ୟୁଟ୍ୟୁବ୍ ଚ୍ୟାନେଲ୍ ବହୁତ ବଢ଼ିଆ ବଢ଼ିଆ କାମ୍ କରୁଛେ। ଦେଖୁଛୁ ଆମେ ଭିଡ଼ିଓ ଗୁରା, ବହୁତ ବଢ଼ିଆ ଲାଗୁଛେ ଆଉ ଭଲ୍ ଭଲ୍ କାମ୍ କରୁଛନ୍। ତ ସେଥିର୍ଲାଗି ସପୋର୍ଟ ଏ ଆଉ ତାଙ୍କେ ଗୁଟେ ରିକ୍ୱେଷ୍ଟ ଏ ଯେ ଚମାର ଟକରା ବୋଲିକିରି ଗୁଟେ ଗାଁଟେ ଅଛେ ବଲାଙ୍ଗୀର ନେ, ଆଉ ସେନର୍ ସ୍କୁଲ ପାଖେ ମାନେ ମ୍ୟୁନିସିପାଲିଟିର ସବୁ କେଚରା ପକଉଛନ୍। ପୁରା ସ୍କୁଲ ବାଉଣ୍ଡ୍ରି ଲାଗିକିରି ସେ ବାଉଣ୍ଡ୍ରି ଅଛେ ମ୍ୟୁନିସିପାଲିଟିର। ମୁଇଁ ଚାଲିକିରି ଗଲି ଯେ ମତେ ପୁରା ଏନ୍ତା ଲାଗଲା ଯେ ପୁରା ବାନ୍ତି ହେଇଯିବା ଲେଖେ ଲାଗଲା। ଆଉ ଗୁଟେ ସେକେଣ୍ଡ ରହିଥିଲେ ବାନ୍ତି ହେଇଯାଇତା। ମୁଇଁ ମାନେ ସ୍ପିଡ଼ରେ ଚାଲି ଚାଲି ପଲେଇ ଆଇଲି। ତ ଇ ଭିଡ଼ିଓକେ ସେୟାର କର ଏତେ ଯେ ମୋର୍ ସମିଆ ଭାଇ ନେକେ ଯିବା ଇ ଭିଡ଼ିଓଟା, ଆଉ ତାପନେ ଭି ଯାଇକିରି ସେ ଜାଗାନେ ଭିଡ଼ିଓଟେ ବନ ଆଉ ସେର କିଛି ଗୁଟେ ଉପାୟଟେ ବାହାର କର। କେନ୍ତା ପାଠ ପଢୁଥିବେ ସେନେ ସେ ଛୁଆଗୁରା ଯେ, ଆଉ ସେ ପାଖର ଆଖର ଲୋକ୍ କେନ୍ତା ରହୁଥିବେ ଯେ, ଅଭ୍ୟାସ ହେଇଯାଇଥିବାନ ଶୁଙ୍ଘି ଶୁଙ୍ଘିକିରି। ମୁଇଁ କେଭେ ନି ଶୁଙ୍ଘିଥି ବୋଲେ ମତେ ଉଲ୍ଟି ହେଇଗଲା, କିନ୍ତୁ ଫିର୍ ଭି ଏଟା ଭଲ୍ ଜିନିଷ୍ ନୁହେଁ। ହେନ୍ତା କେଚରା ଜାଗାନେ କାଏଁ ରହେବେ? ଦେଖି ପକ ଭିଡ଼ିଓକେ। ଦେଖ, ଏନେ ସ୍କୁଲଟା ଅଛେ। ମୁଇଁ ଇଆଡ଼େ ବୁଲିକି ଜଷ୍ଟ ଆସିଥିଲି, ମତେ ପୁରା ଉଲ୍ଟି ଲେଖେ ଲାଗିଲା। ଏଟା ଦେଖ, ସ୍କୁଲଟା ଅଛେ। ଆଉ ସ୍କୁଲକେ ଲାଗିକିରି କେଡ଼େ ବଡ଼ କଚରା ଗଦା ଅଛେ। ମୁଇଁ ହେତି ଯାଏନି, ତୁଇ ଦେଖେଇଦେବୁ ଯା। ମତେ ହେତି ବାନ୍ତି ଲାଗିଲା, ତୁଇ ଯା, ତୁଇ ଯା। କିଏ ବସୁଥିବା ହେନ୍ତା କେଚରା? ବଲାଙ୍ଗୀର ମ୍ୟୁନିସିପାଲିଟି ଅଫିସ ଲେଖା ହେଇଛେ ଯେ, ହେ କେଚରା ଅଫିସରେ କିଏ ବସୁଥିବା? ସବୁଆଡ଼େ କେଚରା ଅଛେ। ଗନ୍ଧି ଯାଇଛେ ପୁରା। ଆଉ ସ୍କୁଲଟା ଦେଖ ସାମ୍ନାନେ ଅଛେ, ହେଟା ହଉଛେ ମ୍ୟୁନିସିପାଲିଟି ଅଫିସ, ସେନେ ସବୁ କେଚରା କୁଡ଼ା ପକା ହଉଛେ। ଇଆଡ଼େ କେତେ ସୁନ୍ଦର ପ୍ଲେସ୍ ବି ଅଛେ, ସେ ପ୍ଲେସ୍ ବି କେନ୍ତା ପାହାଡ଼ ଅଛେ। ଇଆଡ଼େ ଅଛେ। ଇଆଡ଼େ ଅଛେ ଆମର୍ ଘର ଦୁଆର, ବାକିଟା। ଶୁନ, ଶୁନ। ଥରେ ମୁଇଁ ଇନକେ ଗୁଟେ ବନ୍ଧ ବୁଲିକେ, ଏଖନ୍ ତ ଯାଇ ନି ପାରଲୁ କାଲେ। ମାନେ, ଯେନ୍, ଆରେ, ବନ୍ଧ କାଣା? ତ ଏଇଟା ଆମେ ଏଇଟା ବୁଲୁଛୁଁ, କାଠି କରି କରି। ଏଇଟା ଦେଖଉଛେ ମନକେ ରାସ୍ତା, ଯେନ୍ ଆଡ଼େ ମୁଁ ବୁଲିଛେଁ ଏଖନ୍ ତକ୍। ଏଟା କୁକୁଡ଼ାଟା ଧରିକି ନେମା, ଖାଏମା। ଆନ। ଏଟା ଡକ୍ଟର ଆମ୍ବେଦକର ଭବନ ବନବା ଏଠାନେ, ଇ ସାଇଡ୍ ଫର୍। ଇ ଜାଗାଟା ବଲାଙ୍ଗୀର ଏନେ ଡକ୍ଟର ଆମ୍ବେଦକର ଭବନ ବନବା, ହେଥିଲାଗି ଏଟା। ଇଆଡ଼େ ଯିମା ଚାଲ, ଇଆଡ଼େ ଅଛି ଜାଗା। ଇ ଜାଗାଟା କଭର କରା ହେଇଛେ ହେଥିଲାଗି। କହ, କହ। ଆରେ ଏଇଟା ଆମେ ଯାଉଛୁଁ ଗୁଟେ, କାଣା କହେସନ୍? ନଦୀ ନୁହେଁ। ଦେଖା, ଦେଖା, ଏଇଟା ବନ୍ଧ। ସାଇଡ୍ ଫର୍। ଗୁଟେ ବନ୍ଧ ଲଗେ ଯାଉଛୁଁ। ଡକ୍ଟର ଆମ୍ବେଦକର ଭବନ ଏନେ ବନବା। ଏଟା ହଉଛେ ସରକାରୀ ପ୍ରକଳ୍ପ ପ୍ରାଥମିକ ବିଦ୍ୟାଳୟ ଚମାର ଟକରା। ଇ ଜାଗାର ନାଁ ହଉଛେ ଚମାର ଟକରା। ଆଉ ତୁମେ ଆଉ କହ, ବତ ଇଆଡ଼େ। ଆର୍ ଏଇଟା ସ୍କୁଲ ଏ ଗୁଟେ, ଆଉ ହାଡ଼େ ବନ୍ଧ ଗୁଟେ ଅଛେ, ଆମେ ହେନକେ ବୁଲିକେ ଯାଉଛୁଁ। ଆଉ ଦେଖ, ଏଇଟା କେଚରା ଗଦା। ଏଇଟା ଦେଖ, ଏଇଟା କେଚରା ଗଦା, ଯାହା ବି ଆମର ବଲାଙ୍ଗୀର ନେ କେଚରା ବାହାରସି, ସବୁ ଇନକେ କେଚରା ମାନେ ଆସି ଇନେ ଗଦା ହେସି। ଇନକେ ଆସଲେ ଉବା କରି ବି କରି ପାରବ। ଯାହାକେ ଭଲ୍ ନାଇଁ ଲାଗବା ସେ ଉବା କରବ, ଯାହାକେ ଭଲ୍ ଲାଗବା ସେ ଲାଇକ୍ କରବ, କମେଣ୍ଟ କରବ, ସେୟାର କରବ। ପଲାମା ଆସ ଇଆଡ଼େ। ଆଡ଼େ ଯାଅ ନା। ଆଉ ଆଗାଡ଼େ ନି ଯାଉଁ। ବାନ୍ତି ଲାଗିଲା ଗୋ। ଧନ୍ୟ ରହୁଛନ୍ ଏନେ। କଚରା ଗଦା। ଯେ ଯେ ରହୁଛନ୍।